ନମସ୍କାର, ଜୟ ମା ସମଲେଇ। ତ ଗାଇସ୍, ଥମ୍ବନେଲ୍‌କେ ଦେଖିକରି ଆପଣମାନେ ଜାନି ଯାଇଥିବେ ଯେ ଆମେ କେନ୍ ଟପିକ୍ ନ ଯିମା ଯେ। ତ ଗାଇସ୍, ଯଦି କୁଇନ୍ ପଇସା 1818 ମସିହାର ଯଦି ଅଛେ, ତମେ ହେଇଯିବ କରୋଡ଼ପତି, ଲକ୍ଷ ଲକ୍ଷ ଟଙ୍କା ପାଇବ। ତ ଯଦି ତୁମର୍ ପାଖେ ଯଦି ଅଛେ, ତ ମୋକେ ନିହାତି କମେଣ୍ଟ କରବ। ଏବେ ଯେନ୍ଟା କି କୁଇନ୍ ପଇସା 1818 ମସିହାର ଖୋଜୁଛନ୍, ଯେନ୍ଟା କି ବହୁତ ଲାଖ ଟଙ୍କା ଅଛେ, କୋଟି କୋଟି ଟଙ୍କା ଅଛେ, ଯେନ୍ଟା କି ଗ୍ରାମ ହିସାବରେ ପଇସା 10 ଗ୍ରାମ, 12 ଗ୍ରାମ, 15 ଗ୍ରାମ, 20 ଗ୍ରାମ, ଯେତେ ଗ୍ରାମ ଅଧିକା ହେବା, ସେ ଟଙ୍କା ଅଧିକ ଟଙ୍କା ଦେବେ। ତ ଆଜ୍ଞାମାନେ, ଆପଣଙ୍କ ଯଦି ପାଖେ ଅଛେ ବୋଲେ ନିହାତି ମତେ କମେଣ୍ଟ କରବେ। ଆଉ ଗୁଟେ କଥା, ଯେନ୍ଟା କି 2016ରେ ଯେନ୍ଟା କି ନରେନ୍ଦ୍ର ମୋଦି 2000 ଟଙ୍କି ଯେନ୍ଟା କି ବାହାର କରିଥିଲେ, ସେ ପଇସାଟା ଏବେ ଲୋକମାନେ ଖୋଜି ବୁଲୁଛନ୍। କାଣା କରବେ ଯେ କିଏ ଜାନିସେ। ସେ ପଇସା ଯଦି ଦେବ ବୋଲେ ତମକେ ଦେବେ 2 ଲକ୍ଷରୁ 3 ଲାଖ ଟଙ୍କା। ଯଦି ତମର୍ ପାଖେ ଯଦି ଅଛେ ବୋଲେ ନିହାତି ଭାଇ ତମେ କରୋଡ଼ପତି ହେଇପାରବ। କୁଇନ୍ ପଇସା ଆର୍ 2000 ଟଙ୍କା ପଇସା ଯଦି ତୁମର୍ ପାଖେ ଅଛେ, ନିହାତି ତମେ କରୋଡ଼ପତି ହେଇପାରବ। ଇଟା ଯେନ୍ଟା କି ଲୋକମାନେ ଖୋଜି ବୁଲୁଛନ୍। ଯଦି ଗାଇସ୍ ଅଛେ ବୋଲେ ଗ୍ୟାରେଣ୍ଟି କରୋଡ଼ପତି ହେବ। ତ ଆଜ୍ଞାମାନେ, ଆମେ ଭୁଲଟା କରୁଛେଁ କାଁଜି? ଦେଖ ଯେ ଆମର୍ ପାଖେ ଯଦି କୁଇନ୍ ପଇସା ଅଛେ, ଆମେ ସେଟାକେ କାହାକେ ଦେଇ ଦଉଛେଁ, ନହେଲେ ଫିକି ଦଉଛେଁ। ହେଟା ଭୁଲ। ଆମେ ରଖବାର୍ କଥା ହେ, ପଛେ କାଲ୍ ଆମକେ କାମ୍ ଦେବା। ଦେଖ, ଏବେକାର ଯେନ୍ଟା କି ଖୋଜୁଛନ୍ ପଇସାକେ, କାର୍ ପାଖେ ପଇସା ଅଛେ କେଁ, କୁଟି କୁଟି ଟଙ୍କା। ତ ଆମେ କାଣା କରୁଛେଁ? ପଇସା ଆମର୍ ପାଖେ ଥିଲେ କାହାକେ ଦେଇ ଦଉଛେଁ, ଦଉଛେଁ କି ନି ଭାଇମାନେ? ହେଟା ଭୁଲ କରୁଛେଁ ଆମେ। ଆମର୍ ପାଖେ ଯଦି ଥିତା ବୋଲେ ଆମେ କରୋଡ଼ପତି ହେତା। ଆର୍ ଆମେ ଲୋକକେ କାଁ ହେଲା ଯେ ଦଉଛେଁ? ଯଦି ଇଟା 2000 ଟଙ୍କା ଯଦି ଲାଖ ଲାଖ ଟଙ୍କା ହଉଛେ, ଆମେ କାଁ ହେଲା ଯେତେବେଲେ କି ଚାଲୁଥିଲା ପଇସାଟା ଲୋକକେ ଦେଇଦେନା କି ବ୍ୟାଙ୍କ ନ ଦେଇଦେନା, କିଏ ବି ଘରେ ନି ରଖି। ଏବେ କହୁଛନ୍ ଯେ ଲାଖ ଲାଖ ଟଙ୍କା କମାବ, 2000 ଟଙ୍କା ଦେବ ବୋଲେ 2 ଲାଖ, 3 ଲାଖ କମାବ ବୋଲୁଛନ୍। ତ ଆମର୍ ଏନ୍ତା ଭକୁଆ ଆରୁ ଦୁନିଆ ନ ଅଛେ କେଁ ଭାଇ? ଆମର୍ ପାଖେ ଖଣେ କି ଦି ଖଣ୍ଡ ରଖବା କଥା ହେ, ଆଗର୍ ପଇସା ମାନେ ନିହାତି ରଖବା କଥା ଭାଇ। ତ ଗାଇସ୍, ଭିଡ଼ିଓଟା କେନ୍ତା ଲାଗଲା? ଭିଡ଼ିଓ ଯଦି ପସନ୍ଦ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନିହାତି କରବେ। ନମସ୍କାର।